ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକ ଥିବେ, ଆଉ ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଟିକେ ବି ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି। ସୋ, ଇନ ମୁଇଁ ପହଲା ଉଠଲି, ତାପରେ ରନ୍ଧା ଘରକେ, କାଲି ରାତି ଅଂଶିକାର ବର୍ଥଡେ ଥିଲା, ତ ମୁଇଁ ଭଲସେ ସଫା ସୁତୁରା କିଛି କରି ନାଇଁ ଥିଲି। ମତେ ବହୁତ ଥକାବଟ ଲାଗୁଥିଲା, ତ ହେଥିର୍ ଲାଗି କିନି ମୁଇଁ ସଫା ସୁତୁରା ବି ନାଇଁ କରିଥିଲି। ତ ଏବେକା ସଫା କରିଦଉଛେଁ। ସକାଲୁ ଉଠଲି ପହଲା, ଆରୁ ଝୁମରି ଝୁମରି ଏକ୍ଚୁଆଲି କହେଲେ ହେବା ବଲ ତ। ତାର୍ ପରେ କିନି ଇନ ସବୁ ଖୁରି ଗିନାକେ ବି ଏନିକେ ସେନିକେ ସେନିକେ କରି ପକେଇ ଦେଇଥିନି। ତ ବେଲେ ଜୁଗରେ ଜୁଗରେ କରି ରଖା ବଲ ତ ସବୁ ଖୁରି ଗିନା ମନକେ କିନି ଏବେକା ଇନ ଟବ୍ରେ ଜୁଗରାମି ଆରୁ ଯେନ୍ ଆମର୍ ଚୁଆଁ ସାଲେ ନିକେ ନେଇକରି ରଖିଦେମି। ଇନ ଆୟୁ ବନଉଥିଲା ଚାହା, ଆର୍ ମୋର୍ ବେଟା ଚାହା ଟିକେ ଟିକେ ବନାସି ବଲ ତ, ବାକି ଟିକେ ଅବୁଝା ହେସି କେତେ କେତେବେଲେ, ଲେକିନ୍ ଜଲ୍ଦି ସେ ବୁଝି ଯାଏସି। ଇନ କିନି ଦେବ୍ ଆନିଥିଲେ ଦୁଇଟା ଚପଲ, ଦୁଇ ସାର୍କେ 50 ଟଙ୍କା କାଣା ଏନ୍ତା କହୁଥିଲେ। ତ ମୁଇଁ କହେଲି, ଇଟା ତ ମୋର୍ ସାଇଜ୍ ନାଇଁ ସେ, କାହାର୍ ଲାଗି ଆନି ଦେଇଛ, ସତ୍ କଥା କହ ବୋଲିକରି। ତ ମା, ହାଁ, ତମର୍ ଲାଗି ହିଁ ଆନି ଦେଇଛେଁ, କାହାର୍ ଲାଗି ଆନିଦେମି ବୋଲିକରି କହେଲେ। ତ ମୋର୍ ସାଇଜ୍ ସେ କେନ୍ତା ନାଇଁ ଆନି? ତ ହେନ କିନି ଦୁଇ ସାର୍କେ ଅଫର୍ ଚାଲିଥିଲା, ଦୁଇ ସାର୍କେ 50 ଟଙ୍କା, ଆଲୁ ଚଁଛା ଗୁଟେ ଆରୁ ଇଟା କରି ବନିଆ ଗୁଟେ ସାଙ୍ଗେ। ତ ହେଥିର୍ ଲାଗି ଇଟା ମୁଇଁ ତମର୍ ଲାଗି ଆନିଦେନି ବୋଲିକରି କହେଲେ। ତ ଠିକ୍ ଅଛେ, ଏନ୍ତା ହେଲେ ଯଦି 20 ଟଙ୍କାରେ ଗୁଟେ ଚପଲ ମିଲିଛେ ବେଲେ, 50 ଟଙ୍କିଆ ଚପଲ, 60 ଟଙ୍କିଆ ଚପଲ ଯଦି ମିଲିଛେ ବେଲେ ଠିକ୍ ଅଛେ ବେନି। ତାର୍ ପରେ ସବୁ ଖୁରି ଗିନା ପତ୍ରକେ ଜୁଗରା ଜୁଗରି କରିକିନା ମୁଇଁ ନେଇକରି ଚୁଆଁ ସାଲେ ଇଟାକେ ଫୁଲେଇ ଦେମି। ପଛେ ମଜା ଘସା କରମି ବଲ ତ ଗାଧଲା ବେଲକେ, ଏବେକା ତ ଘର୍ ଦୁଆରକେ ବନ୍ଧା ବୁନ୍ଧି କରମି। ରାତି ଆଜ୍ ବର୍ଷା ଦେଇଛେ ତ ଦୁଆରକେ ହେତେ ବନ୍ଧାବାର୍ ନାଇଁ ପଡ଼ଲା ମତେ, ଟିକେ ବାକି ଖାଲି ବସ୍ ଦୁଆର ଦୁଆର ନିକୁ ଟିକେ ବନ୍ଧେଇ ଦେନି। ଯେନ୍ ଯେନ୍ ନିକେ ଶାଗ୍ ତୁନ୍ ବଛା ବୁଛି କରିଥିସି, କେଚରା ଜବଡ଼ା ହେଇଥିସି, ଠାନେ ଠାନେ ସବୁଆଡ଼େ ନାଇଁ ଉଜାନି। ଉଜାଲେ ବି କିଛି ଲାଭ୍ ନାଇଁ ନା, ଭୁରି ଭୁରି ଦଉଥିଲା ବେଲକେ କାଁଟା କାରୁ ଇ କରମି ବେନି ବଲ ତ। ତାର୍ ପରେ ଘରକେ ଇନ ଆୟୁ ଆର୍ ଦେବ୍ କରି ଦୁଇ ଲୋକ୍ ଯାକ କିନି ଇ କରୁଛନ୍, ଆର୍ ମୁଇଁ ଘରକେ ବନ୍ଧା ଚତରା କରମି। ତ ଆଜ୍ କିନି ମାନେ ବଜାର୍ ବି ନାଇଁ ଯାଇ କି ଜଙ୍ଗଲ ବି ନାଇଁ ଯାଇ। ଏନ୍ତା ଆଣ୍ଡ ଦିନେ 2-3 ଦିନ୍ ବଜାର୍ ଯାଏସନ୍, 2 ଦିନ୍ ସାୟଦ୍ ବଜାର୍ ଯାଏସନ୍, ଆର୍ ବାକି ଦିନ୍ ନାଇଁ ଯାଅନ୍। ତ ତାର୍ ପରେ ମୁଇଁ ବନ୍ଧା ବୁନ୍ଧି କରିଦେଇଥିନି, ଆରୁ ସିଆଡ଼େ ଚାହା ବନି ସାରଲେ କିନି ଆୟୁ ପିଇ କରି ଯିବା ଟିଉସନ୍। ତ ମତେ କିନି ଜଣେ କହୁଥିଲେ ଯେ ତମେ ଦୁଇଟା ଛୁଆର୍ ଭିତରେ କାଏଁ ଯେ ଡିଫରେଣ୍ଟ, ମାନେ ପାର୍ଥକ୍ୟ ରଖୁଛ ବୋଲିକରି। ତ ଦୁଇଟା ଛୁଆ ଭିତରେ ମୁଇଁ ପାର୍ଥକ୍ୟ ନାଇଁ ରଖେଁ। ମୋର୍ ମନ୍ ଯେତେ ଖରାପ୍ ଥିଲେ ବି କିନି ତାର୍ ବର୍ଥଡେ ଦିନ ଫିର୍ ବି ମୁଇଁ ଯାହା ହେଇପାରବା କରସିଁ। ହଁ, ସେଟା ଅଲଗା କଥା ଯେ ଟିକେ ମୋର୍ ମନ୍ ଖରାପ୍ ଥିସି ବେଲକେ ଫିର୍ ବି ମୁଇଁ ଖୁସ୍ ହେସିଁ ବଲ ତ। ସେ ଭିଡ଼ିଓ ଯଦି ନାଇଁ ଦେଖବାର୍ ବେଲେ କିନି ମୋର୍ ପ୍ରିୟା ଦେବ୍, ପ୍ରିଦେବ୍ ଚ୍ୟାନେଲ୍ରେ ଯାଇକରି ଦେଖିପାରବେ। ସୋ ଫ୍ରେଣ୍ଡସ୍, ମୁଇଁ ଯାଉଛେଁ ମାଖନ୍ ଫୁଲ୍ ତୁଲି ନନୀ ଘରଟା। ତ ନନୀ ଘରେ ହିଁ କରସନ୍, ଆମେ ତ କିଛି କରୁନାଇଁ ବଲ ତ। ପାଏନ୍ ପାଏନ୍ ହେଇଯାଇଛେ, ରାତି ଫେର୍ ପାଏନ୍ ମାରଲା କିନି, ତ ପୁରା ପାଏନ୍ ପାଏନ୍ ହେଇଯାଇଛେ ସବୁ। ଗାଧବାର୍ ଆଗରୁ ଯାଏସି ବେନି, ନାହେଲେ ପୁରା ଭିଜି ଯିମି କିନି। ତ ବେଶୀ ନାଇଁ ବଲ ତ ଚାର୍ ପାଞ୍ଚଟା ତୁଲି ଆନମି। ଆରୁ ଆ, ଆ। ହିରେ ହିରେ ଆ, ଇ ନାଲେ ନାଲେ ଆ। କେନ୍ ଆଡ଼େ ଯାଇ ହେବା କାଣା କିଛି ବୁଝି ନାଇଁ ହେବାର୍ ରେ। तू मेरा दिल, तू मेरी जान, oh I love you daddy. ଓ, ଆମର୍ ଗାଁ ପାହାଡ଼ ଦେଖ। ହେ, ଇଟା ଗୁଟେ ବ୍ରଣ ବାଗି ବାହାରିଥିଲେ ଯେ କୁତ୍ମି ଦେନି ଯେ କଲା ହେଇଯାଏସି ଏନ୍ତା ହେଇକରି। ଆରୁ ମକା ଦିଶି ଗଲା ନା ମାଖନ୍ ଫୁଲ୍। ଏତ୍କିଟେ ଫୁଲ୍ ପାଇଲି, ଆରୁ ବହୁତଟେ ଅଛି ବଲ ତ, ଲେକିନ୍ ମୁଇଁ ତୁଲି ନାଇଁ ପାରଲି, ଉପରେ ଉପରେ ଅଛି ବେଲକେ। ତ ଏତ୍କି ବି କାଫି ହେ, ମୁଇଁ ଚାର୍ ପାଞ୍ଚଟା ରଖ୍ମି, ନନୀକେ ଚାର୍ ପାଞ୍ଚଟା ଦେଇଦେମିନି। ତ ଆରୁ ହେ ଆଡ଼େ ବି ଅଛେ, ମୁଇଁ ତ ନାଇଁ ଯାଇନା। ତ ଏବେ ଘର୍ ଚାଲନ୍ ଯିମା, ଆର୍ ଇନିକେ ବି ଅଛେ। ନନୀ ଆସିଥିଲେ ମା ତ ଟିକେ ସପୋର୍ଟ ଦେଇଥିଲେ ମୁଇଁ ଚଢ଼ିଥିତି, ଲେକିନ୍ ନାଇଁ ବୁଆ, ନାଇଁ ଚଢ଼େନା, ସାପ୍ ଗମ୍ ବି ଡର୍ ଲାଗ୍ସି ମତେ। ତ ଫିର୍ ବି ବହୁତ ସାରା ହେଇଯିବା। ମାଖନ୍ ଫୁଲ୍ ପଖାଲ୍ କର୍ମି, ମସ୍ତ ଲାଗ୍ବା। ଇନ ମାଖନ୍ ଫୁଲ୍ ଆନିକରି ରଖିଦେଲି, ଆରୁ ଖୁରିଗିନା ପତର୍‌କେ ଧୁଆ ଧୁଇ କରିକିନା ମୁଇଁ ଘରକେ ନେଇଯିମି। ସବୁ ଇଟା ଟବ୍ ଭିତରେ ରଖା ହେଇଛେ ବେଲକେ ଇଟା ସବୁକେ କିନି କାଢ଼ି କରି ସେ ଡାଲିଆ ଗୁଟେରେ କିନି ଏନ୍ତା ନେଇଯିମି। ମୁଇଁ ଏବେ ଭାବୁଛେଁ ଡାଲିଆରେ ଖୁରିଗିନା ସବୁ ରଖିଦେମି ବୋଲିକରି, କାରଣ କିନି ପର୍ଚିରେ ନାହେଲେ ପାଏନ୍ ପାଏନ୍ ହେଇଯିବା। ଖୁରିଗିନାରେ ତ ପାଏନ୍ ଅଲରେଡ଼ି ଥିସି କିନି, ତ ଡାଲିଆରେ ନେମି ବେଲେ ଡାଲିଆରେ ସବୁ ପାଏନ୍ ନିଥିରି ଯିବା। ତ ଇନ କିନି ମାଛ୍ ପଟି ଆନିକରି ଦୁଇ ପଟ ମାଛ୍ ଥିଲା ରଚି ରଚିଟା, ସେଟାକେ ମୁଇଁ ଡବାରେ ରଖିଦେଲି। ଆରୁ ସେ ମାଛ୍ କିନି ତିନ୍ ପଟ ଆନିଥିଲା, ଗୁଟେ କେନ୍ ଖାଇଦେଲା କି କେନ୍ ବେଟି ନେଲା କି କାଁ ହେଇଗଲା ଯେ କେନ୍ ରଚି ରଚି ମାଛ୍ ସେଟା ବି। ତ ଡାଲାକେ ଧୁଇଦେଲି ଆରୁ ଡାଲାରେ ସବୁ ଖୁରିଗିନାକେ ରଖି ପକାମି। ତ ଇନ ଅଂଶିକା ମୁଇଁ ବି ଗାଧମି ନା ବୋଲି କରିକିନି କପଡ଼ା ଲତା ଖୁଲା ଖୁଲି କରୁଛେ। ତ ସେ ଜଲ୍ଦି ଗାଧସି ବଲ ତ ଜଲ୍ଦି ହିଁ ସେ ଗାଧି ପକାସି। ମୁଇଁ ତାର୍ ପଛେ କେବେ କେବେ ଗାଧସି ତ ତାର୍ ଆଗେ କେବେ କେବେ ଗାଧସି ବଲ ତ। ତ ଇନ ତାର୍ ପରେ ମୁଇଁ କହେଲି, ଭିଡ଼ିଓ ଚାଲୁଛେ, ତୁଇ କପଡ଼ା ଖୁଲୁଛୁ ଏନି। ତ ତାପରେ କିନି ସେ ଟିକେ ବାଗି ରହେଲା ଆରୁ ମୁଇଁ ମୋର୍ କବାର୍ ସାର୍ନି। କବାର୍ ସାର୍ଲା ପରେ କିନି ମୁଇଁ ବି ଗଧା ବୁଡ଼ା କରିଦେମି ନା ବଲ ତ, ଆରୁ ଅଂଶିକାକେ ଗୁଧେଇ ଦେମି ବେଲକେ ମୁଇଁ ବି ଗାଧି ପକାମି। ସେ ତାର୍ ତରବର ଯେ କହନି। ଏବେ ଶୀତ୍ ମାସ୍ ଆସ୍ଲେ କେତକର୍ ଗାଧବା ଯେ ସେତେବେଲକେ ଜନା ପଡ଼ବା, ଶୀତ୍ ମାସ୍ ଗଧୁଆ ନିକେଁ। ତ ଚାଲ ଫେର୍ ଖୁରିଗିନା କେତେଟେ ଦେଖୁଛ, ଧୁଇ ପକାନି ହେଥିଲାଗି। ସୋ ଫ୍ରେଣ୍ଡସ୍, ମୁଇଁ ଆସିଥିନି ରୋନିକେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି। ଭିଡ଼ିଓ ଅପଲୋଡ଼ ହେଇଗଲା ମୋର୍। ମୁଇଁ ତ ଯାଏସି ଏବେ ଘରକେ। ମାକୁ ଆଜ୍ କିଛି କାମ ନାଇଁ କରବାକେ ଲାଗୁଛି ମତେ। ଲାଇଫ୍ରେ ଏତେ ଟେନସନ୍ ଯେ କିନି ମୁଇଁ ଆର୍ କାଣା କହେମି ମୋର୍। ବସ୍ ଚାଲନ୍, ଭିଡ଼ିଓଟା ଷ୍ଟାର୍ଟ କରସି ମୁଇଁ ଆରୁ। ଭଲ୍ ନାଇଁ ଲାଗବାର୍ ମତେ। ନାଇଁ ମିଲବାର୍ ଲୋକ୍ ଇଟା ବି ସ୍ୱାଦ୍ ଲାଗ୍ସି ଯେ, ଆମର୍ ବାଗି ମିଲବାର୍ ଲୋକ୍ ଟିକେ ନାଇଁ ଲାଗେ। ଆଜି କିନି ମତେ ବହୁତ ଖରାପ ଲାଗୁଥିଲା, ଲାଗୁଥିଲା ଲାଇଫ୍ରେ କିଛି ନାଇଁ ନା, ବସ୍ ଦି ଏଣ୍ଡ ଏନ୍ତା ଲାଗୁଥିଲା ଜାନିଛ, କିଛି କଥା ଏନ୍ତା ନାଇଁ ଥିଲା। ଫିର୍ ବି ମତେ କିନି ଆଜି ବହୁତ ଖରାପ ଲାଗୁଥିଲା, ବସ୍ ଏନ୍ତା ଲାଗୁଥିଲା ବସିକି ଟିକେ କାନ୍ଦି ପକାତି, ମନ୍ ହାଲକା ହେଇଯାଏତା ବାଗି ଲାଗୁଥିଲା। କାରଣ କିନି ସବୁ କିଛି ଯେତେବେଲେ ମ୍ୟାନେଜ୍ କରବ ଜଣେ ଲୋକ୍, ତ ସେତେବେଲକେ କିନି ବହୁତ କଷ୍ଟ ହେସି ୟାର୍। ଏନ୍ତା ଲାଗ୍ସି ଯେ କିନି ହେଇ ସାଙ୍ଗେ ସାଙ୍ଗେ ଆପଣମାନେ ଦେଖୁଛନ୍ ଗୁଟେ ମାସ୍ ଭିତରେ ନୂଆଖାଇ, ତାର୍ ପରେ ଅଂଶୀର୍ ବର୍ଥଡେ, ଆୟୁର୍ ବର୍ଥଡେ, ଇ ସବୁ ଜିନିଷ୍ କିନି, ଇ ଛୁଆମାନଙ୍କର୍ ଖୁସି, ନିଜର୍ ଘରର୍ ଖର୍ଚ୍ଚା, ନିଜର୍ ଜରୁରତ୍, ଇ ସବୁ ଭିତରେ କିନି ଏନ୍ତା ଲାଗୁଥିଲା ଯେ ମୁଇଁ କିଛି କରି ନାଇଁ ପାରବାର୍। ମତେ କିଛି ହେଇ ନାଇଁ ପାରବାର୍ ମୋର୍ ହାତେ, ଏନ୍ତା ଲାଗୁଥିଲା। ଆଜି ମତେ କିନି ଯିବାର୍ ଥିଲା ସିନ୍ଧିକେଲା, ମୋର୍ ୟୁଟ୍ୟୁବ୍ ଇ କଲେଜର ଫିସ୍ ଭରବାର୍ ଥିଲା, ଆରୁ ମତେ ଫର୍ମ ଦେବାର୍ ଥିଲା ବଏଲେ ଫିଲ୍ଅପ୍ କରିକିନା ଏକ୍ଜାମ୍ ଲାଗି, ବୋର୍ଡ଼ ଏକ୍ଜାମ୍ ଲାଗି, ଲେକିନ୍ ମୁଇଁ ଯାଇ ନାଇଁ ପାରଲି। ଲାଷ୍ଟ ମୋମେଣ୍ଟରେ ମୋର୍ ପଏସା ଆଡ଼ଜଷ୍ଟ ହେଇ ନାଇଁ ପାରଲା। ହାତେ ଥିଲେ କାଁ କରବ, ସେ ଜିନିଷଟାକେ ଖର୍ଚ୍ଚା କରି ନାଇଁ ପାରଲା ବାଗି କଥା ହେଇଗଲା ମୋର୍। ତ ବହୁତ ବହୁତ ଖରାପ ଆଜି ଲାଗୁଥିଲା ମତେ ଯେ କିଛି ବି କରି ନାଇଁ ପାରୁଛେଁ, ସବୁ କିଛି ଆଡ଼ଜଷ୍ଟ ଗୁଟେ ଲୋକ୍ କରବାକେ ପଡୁଛେ। ଦେବ୍ ବି କିନି ଜଙ୍ଗଲ ଯାଉଛନ୍, ସେଟା ବି 3 ଦିନ୍ ଜଙ୍ଗଲ ଯିବେ ବଏଲେ କିନି ଦିନ୍ଟେ ବଜାର୍ ଯାଉଛନ୍, ସେଟା ବି 500 କି 1000 ଟଙ୍କା କମାଲେ ଯାଇକରି ଜୁଆ ଖେଲି ଦଉଛନ୍। ତ ମତେ ଏନ୍ତା ଲାଗୁଥିଲା ଯେ ମୁଇଁ କାଣା କହେମି। ବସ୍ ଆର୍ ଗୁଟେ କଥା ଜାନିଛ କିନି, ହର୍ ରୋଜ୍ କିନି ବସ୍ ଗୁଟେ କଥାରେ ଡିସ୍କସନ୍ ହଉଛେ ଯେ ତୋର୍ ସୁନା ଦେ ମତେ, ତୋର୍ ସୁନା ଦେ। ନିଜର୍ ଘିନି ଦେଲାଟା ହେଇଥିଲେ ଭେଲ୍ ଗୁଟେ ଦେଇଦେତି। ମୋର୍ ନିଜର୍ ଘିନ୍ଲାଟାକେ ମୁଇଁ କେନ୍ତା କରି ଦେଇଦେମି କହ? ତାକର୍ଟା ସେମାନେ ବିନା ଫୋକଟ୍ରେ ଖର୍ଚ୍ଚା କଲେ, ବିନା ଫୋକଟ୍ରେ ସବୁ କିଛି ବର୍ବାଦ୍ କଲେ, ମୁଇଁ ଫିର୍ କେନ୍ତା କରି ଦେଇଦେମି? ଇନ ଅଂଶିକା ରେଡ଼ି ହେଇକରି ବସିଛେ ଯିବାର୍ ଲାଗି ଅଙ୍ଗନବାଡ଼ି ସେଣ୍ଟର୍। ଆର୍ ମୁଇଁ ମାଖନ୍ ଫୁଲ୍ ଟିକେ ଆରୁ ଇଟା ମୁନଗା ପତର୍ ଟିକେ ଆନିଥିଲି କାର୍ ଘରନୁ, ତ ସେଟାକେ ମୁଇଁ ଇ କରଲି। ତାପରେ ଇନ ଭାତ୍ ବସେଇଥିନି, ଭାତ୍କେ କିନି ଉତରେଇ ଦେନି। ଆରୁ ମୁଇଁ ଚାହା କି କାଣା ଟିକେ ଏନ୍ତା ବସାନି ସାୟଦ୍, ହଁ, ଖିରି ଟିକେ ଥିଲା କାଲିରଟା, ଫ୍ରିଜରେ ରଖିଦେଇଥିଲି। ତ ଇନ ଇ ଯେନ୍ ଅଛେ ନାଇଁ କେଁ ଚାମୁଚ୍ ପାତିଆ ମାନେ, ଷ୍ଟାଣ୍ଡ ବାଟେ ରଖଲେ କିନି କାଢ଼ବାକେ ଟିକେ ଅସୁବିଧା ହଉଛେ। ତ ମୁଇଁ କାଣା ଭାବୁଛେଁ କି ଏବେ ବାହାରେ ରଖି ପକାମି, କାରଣ କାଥି ପୁରା ଖୁଲା ଖୁଲା ଢିଲା ମେଲା କାଥି ଗୁଟେ ମିଲିଛେ ବେଲକେ। ଆରୁ ଜଣେ କିନି, ଜଣେ ନାଇଁ, ଦୁଇ ଜଣ କି ତିନ୍ ଜଣ ଏନ୍ତା କହୁଥିଲେ ଯେ ପୂର୍ବ ଦିଗ୍ ସାଇଡ୍ ରାନ୍ଧଲେ ଭଲ୍, ଆରୁ ପୂର୍ବ ଦିଗ୍ ବାଟେ ତମର୍ ରନ୍ଧା ଘର୍ ଅଛି କେଁ ବୋଲି। ତ ହଏ, ଇଟା ପୂର୍ବ ଦିଗ୍ ଆରୁ ସାମ୍ନାରେ, ଝରକା ସାମ୍ନାରେ ହିଁ କିନି ସୂର୍ଯ୍ୟ କିରଣ ପାଏସି। ତ ଖରା ମାସେ କିନି ବହୁତ ସୂର୍ଯ୍ୟ କିରଣ ଆସ୍ବା। ଇଟା ସିନା ସେ ଶୀତ୍ ମାସ୍ ବର୍ଷା ଦିନ୍ ବୋଲିକରି ସୂର୍ଯ୍ୟ କିରଣ ନାଇଁ ଆସ୍ବା। ତାପରେ ଖୁଟି ପିଟିଥିନି ବୋଲ ତ, କିଲା ଖୁଟି ପିଟିଥିନି, ଆରୁ ହେନ କିନି ଇନ ସେ ଛନା, ଇଟା ପାତିଆ, ଚାମଚ, ଯେନ୍ ଯେନ୍ ଆବଶ୍ୟକ ଜିନିଷ୍ କିନି ଇନିକେ ରଖି ଦଉଛେଁ। ଯେତେବେଲକେ ରାନ୍ଧଲା ବେଲକେ କେତେବେଲେ ଚାମଚ କି ପାତିଆ ଦରକାର ପଡ଼୍ସି, ସେତେବେଲକେ କେତେ ହେନିକେ ଆର୍ ଆନି ଯାଉଥିମି କହ। ତାରପରେ ଇନ ଖିରି ଗରମ୍ ହେଇଗଲା, ଦୁଇ ଲୋକ୍ ଖାଇନୁ ଟିକେ ଟିକେ। ଆରୁ କାଲିର୍ କିନି ଭଲ୍ କରି ଆମେ କିଛି ଖାଇ ନାଇଁ ପାରିଥିଲୁ, ତ ଏଇଟା ଦେବକେ ବି ଟିକେ ଦେନି ଆର୍ ମୁଇଁ ବି ଟିକେ ବାଗି ଖାଇଲି। ତ ସବୁବେଲେ କିନି ଭୁର୍ତୁଛନ୍, ଗୁଟେ ଥର୍, ଗୁଟେ ଥର୍, ଗୁଟେ ଥର୍ ଏଖା ମାଫ୍ କର୍। ତ କାଣା ଭୁଲ୍ କରିଛନ୍ ଯେ ମୁଇଁ ମାଫ୍ କରମି କହ? ତ ମୁଇଁ ସେ ଜିନିଷ୍ଟା ମୋର୍ ଦେଇ ନାଇଁ ପାରେ, କାରଣ ମୋର୍ ବି ଭବିଷ୍ୟତ୍ ଲାଗି ମୁଇଁ ରଖିଛେଁ, ମୋର୍ ଛୁଆମାନଙ୍କର୍ ଲାଗି ରଖିଛେଁ। ତ ମତେ ଆଏଜ୍ କିନି ପୁରା ନାଇଁ କେଁ ହୋପଲେସ୍ ଲାଗୁଥିଲା, ମୋର୍ ପାଖେ କିଛି ରାସ୍ତା ନାଇଁ ନା ଏନ୍ତା ଲାଗୁଥିଲା। ତ କାଣା ହେଲେ ସେ ଲୋକର୍ ସଙ୍ଗେ ହେଲେ ମୁଇଁ ସେୟାର୍ କରମି? ଯଦି ମୋର୍ ପ୍ରୋବ୍ଲେମ୍ ସେୟାର୍ କରମି ବେଲେ ବି ସେଥି ତାକର୍ ପାଖେ କିଛି ଗୁଟେ ଏନ୍ତା ରାସ୍ତା ନାଇଁ ନା ଯେ ସେମାନେ ବାହାର୍ କରିଦେବେ। ତ ଏନିକେ ବିନା ଡ୍ରେସ୍ରେ ଟହଲ୍ ମାରୁଥିଲେ, ତ ମୁଇଁ କହେଲି, ତମେ ଯ ରେ ବୁଆ ପଲ, ମୋର୍ ଭିଡ଼ିଓରେ କାଣା ଷ୍ଟ୍ରାଇକ୍ ଦିଲାବ କେଁ ବଇନି। ତାରପରେ କେକ୍ ଟିକେ ବି ଖାଇଥିଲି ମୁଇଁ। ମୁଇଁ ଆକ୍ଚୁଆଲି କାଢ଼ିଥିଲି ମୋର୍ ଲାଗି ବୋଲ ତ, ତାପରେ ଦୁଇ ଚାମଚ ଦେବକେ ବି ଦେଇଥିଲି। ଇମାନେ ସକାଲୁ ଥରେ ଖାଇ ପକେଇଛନ୍ ନା, କାଲିର୍ ଆମେ ନାଇଁ ଖାଇଥିଲୁ, ତ ଆମେ ଟୋଟାଲି ନାଇଁ ଖାଇଲୁ କାଲି, ଯେନ୍ଟା ଖାଲି, ମୁଇଁ ତ ଟିକେ ବି ନାଇଁ ଖାଇଲି। ଦେବକେ ତ ମୁଇଁ ଯେନ୍ ଟିକେ ବାଇ ଜଷ୍ଟ ଖୁଏଇ ଦେଇଥିନି ହେଟା ହେଲେ। ଆରୁ ତାରପରେ ମୁଇଁ ଖାଇଲା ବେଲକେ କିନି ନାଇଁ ଦିଆ, ନାଇଁ ଦିଆ ବୋଲିଥିନି, ତାପରେ ଲାଷ୍ଟକେ ଦେଇଦେଲି। ତ ଇନ କିନି କପଡ଼ା ଲତା କିନି କାଲିରଟା ଶୁଖି ନାଇଁ ଥିଲା, ଆରୁ ଆଜିର୍ କପଡ଼ା ଲତା କିନି ଏନ୍ତା ନାଇଁ ଛଡ଼ାବାର୍ ବୋଲ ତ, ଇଟା କାଲିରର୍ କପଡ଼ା ଲତା ଆରୁ ପରଦିନର୍ କପଡ଼ା ଲତା ସବୁକେ ମିକ୍ସ କରି କରି ରଖିଦେଇଥିଲା କିନି ଓଲ୍ ଓଲ୍ ଚେଁ ଚେଁ ହେଇଯାଇଥିଲା। ତ ଇଟା ସବୁକେ ଫେର୍ ଥରେ ମୁଇଁ ଶୁଖେଇ ପକଉଛେଁ। ଇଟାକେ ଘିଚ୍ମି ଆର୍ ଆଜିର୍ କପଡ଼ା ଲତାକେ ଇନ ଶୁଖାମି, କାରଣ ଜାଗା ନି ହେଲା ବୋଲ ତ, ଇଆଡ଼େ ସିଆଡ଼େ କେତେ କପଡ଼ା ଲତା ପୁରା। ତ ରନ୍ଧାବଢ଼ା ସାଙ୍ଗେ ସାଙ୍ଗେ ଘରର୍ ସବୁ କାମ୍କେ ବି ସାରି ଦେସି ମୁଇଁ। ଆର୍ ଆଜି କିନି ଆୟୁ ଯାଉଛେ ସୁରଭି ପ୍ରୋଗ୍ରାମ୍ ଦେଖି, କାରଣ ସେ ନାଇଁ ଜାନେ ଯେ ସୁରଭିରେ କାଣା ହେସି। ତ ଫାର୍ଷ୍ଟ ଟାଇମ୍ ସେ ଦେଖି ଯାଉଛେ ସୁରଭିରେ କାଣା ହେସି, ଆର ବର୍ଷ ସେ ଭାଗ୍ ନେବା ପରେ, ସେଥିର୍ ଲାଗି। ତ ପିଲା ଗୁଟେ ବି କାଣା କହେମି। ପଖାଲ୍ ହେଇଗଲା ନା, ମାଖନ୍ ଫୁଲ୍ ଟିକେ ଭାଜ୍ମି ଆର୍ ଶାଗ୍ ଟିକେ ରାନ୍ଧ୍ମି। ଯେତେବେଲେ ଖାଇଲେ ହେତେବେଲେ ରାନ୍ଧିଲେ ଭଲ୍ ଲାଗ୍ସି, ଗରମ୍ ଗରମ୍ ଭଲ୍ ଲାଗ୍ସି କିନି, ମାଖନ୍ ଫୁଲ୍ ହଉ କି ସେ ଶାଗ୍ ହଉ। ତ ହେଥିର୍ ଲାଗି ଟିକେ ବାକି ୱେଟ୍ କରିଛେଁ। ଏବେ 10:30 ବାଜିଛେ ବୋଲେ ତ, 11:30 ହଉ, କେତେ ବାଜିଲାନା? ହଁ, 10:30 ହେଇଛେ। 11:30 ହଉ ଆର୍ ରାନ୍ଧ୍ମି। ଆଜି କିନି ମାନେ ମତେ ଯିବାର ଥିଲା ସେ ମୋର୍ କଲେଜ୍, ତ ପଇସା ନାଇଁ ହେଇପାରଲା, ତ ମୁଇଁ ବି ଯାଇ ନାଇଁ ପାରଲି। ଏକ୍ଜାମ୍ ଲାଗି ବୋଲ ତ ଅନଲାଇନ୍ ମାନେ ଯେନ୍ ଫର୍ମ ଫିଲ୍ଅପ୍ କରବାର୍ ଅଛି, ତ ମୁଇଁ ଯାଇ ନାଇଁ ପାରଲି। ଇ ଲୋକର୍ ସାଙ୍ଗେ କାଣା ମୋର୍ ପ୍ରୋବ୍ଲେମ୍ ସେୟାର୍ କରମି? ନିଜେ କିନି ଉଲ୍ଟି ମୁହଁ ଫୁଲେଇ କରି ବସିଛନ୍। କାଣା ହେଲା, କାଣା ହେଲା ବେଲେ ବି ନାଇଁ କହେବାର୍ ଜିନିଷ। କିଛି କହେଲେ ତ ଫିର୍ ଜାନତି ମୁଇଁ ନିଜର୍ ପ୍ରୋବ୍ଲେମ୍ କାଣା କି ମୁଇଁ ସେ ଲୋକର୍ ସାଙ୍ଗେ ସେୟାର୍ କରମି, ତାକର୍ ନିଜର୍ କଥା କାଣା ଯେ ନିଜେ ନାଇଁ ଜାନବାର୍। ମତେ ଯେନ୍ତା ଲାଗୁଛେ କିନି, କାଶ୍ ମୁଇଁ ଅଲଗା କିଛି କାମ୍ ହେଲେ କରୁଥିତି। ପଇସା କମାବାର୍ ବହୁତ ଜରୁରୀ ଏ ଲାଇଫରେ। ମୋର୍ ଦୁଇ କିସ୍ତି ପେମେଣ୍ଟ ନାଇଁ ଆସ୍ଲା ବୋଲେ ଆଜ୍ ଏତ୍କି ପ୍ରୋବ୍ଲେମ୍ ଫେସ୍ କରବାର୍ ପଡୁଛେ, କହନି। ଦେଖ, ଠିକ୍ ଥିଲେ ହେଁ, ହଠାତ୍ ଭଗବାନ ଜାନେ କାଣା ହେଲା ଯେ ମୁହଁକେ କେଁ ହେଲା, କେଁ ହେଲା, କେଁ ହେଲା ବୋଲି ପଚରେ ପଚରେ ଅଥା ହେଇଯାଉଛେଁ। ତାକର୍ ମୁଡ୍ ସୁଇଙ୍ଗ ଯେତେ ହଉଥିସି, ଆମର୍ ହେତେ ନାଇଁ ହେବାର୍ ନା। କାଣା କହେବ ହେତେ। ତାର୍ ପରେ କିନି ଇନ ଟାଇମ୍ ହେଇଯାଇଥିଲା ନା, 11:30 ହେବାକେ 10 ମିନିଟ୍ ଥିଲା, ଆରୁ ମୁଇଁ ଏବେ ଷ୍ଟାର୍ଟ କରିଦେସି। ତ ଦେବ୍ ବି ନି ଆସବାର୍, କାହିଁ ଯାଇଛନ୍, ଭୁସ୍ କରି ଉଠଲେ ଆଜି। ବାର୍ ବାର୍, ବାର୍ ବାର୍ ପଚରାନି, କାଁ ହେଲା, କାଁ ହେଲା, କାଁ ହେଲା? ତ କିଛି ନାଇଁ କହେଲେ ବେଲକେ ମୁଇଁ ବି ଆର୍ ନାଇଁ ପଚରାବାର୍ ନା। କେତେ ହେଲେ ଗୁଟେ ଲୋକେ ଗୋସ୍ତ ଗୋସ୍ତ କରୁଥିବ? ତ ସୁଖେ ସୁଖେ ମୁହୁଁକେ ଫୁଲେଇ କରି ବସିଛନ୍। ମୁହୁଁ ଫୁଲାଲେ ସାୟଦ୍ ସେ ଆଗର୍ ଝିଲି ଭାବୁଥିବେ ଯେ ମୁହୁଁ ଫୁଲାମି ଆର୍ ଯଦି ବସ୍ମି ବେଲେକେ ତାର୍ ସବୁ ମୋର୍ ନାଁରେ ଲେଖିଦେବା। ତ ମୁଇଁ ଆର୍ ଆଘର୍ ବାଗି ନାଇଁ ନା, ମୁଇଁ ଚିହ୍ନି ସାରିଛେଁ, ତ ଆଘର୍ ବାଗି ବିଲକୁଲ୍ ନାଇଁ ନା। ତ ଆଜି କିନି ମୋର୍ ବର୍ଥଡେ, ଯେନ୍ଟା ଭିଡ଼ିଓ ଆଜି ଅପଲୋଡ଼ ହଉଛେ, ଆଜି ହଉଛେ ମୋର୍ ବର୍ଥଡେ। ତ ବସ୍ ମତେ ଖୁସ୍ ବି ନାଇଁ ଲାଗବାର୍। କାଣା ଗୁଟେ ଏନ୍ତା ଦିନ୍ ଗୁଟେ ଆଏସି, ଗୁଟେ ଲୋକ୍ ଆର୍ କାଣା ଖୁସି ମନାସି, ଏନ୍ତା ଲାଗ୍ସି ମତେ। ମତେ କିନି ଯେନ୍ ଦିନ କିନି ଏନ୍ତା ଦିନ୍ ଥିସି ନାଇଁ କି ମତେ ବହୁତ୍ କାନ୍ଦି ଲାଗ୍ସି, ମତେ ବହୁତ୍ ଖରାପ୍ ଲାଗ୍ସି ଯେ ମୁଇଁ କାଏଁ ଯେ ଦୁନିଆକେ ଆସ୍ନି, ଏନ୍ତା ଲାଗ୍ସି ଜାନିଛ। ତ କାଲିର୍ କିନି ଜଣେ ମତେ କମେଣ୍ଟ କରିଥିଲେ ଯେ, ତମେ ଯଦି ଏତ୍କି ଯଦି କହୁଛ ବେଲେ ତମର୍ ବୁଆ ମା'ର୍ଟା ଦୁଃଖ୍ କେନ୍ତା ନାଇଁ ବୁଝି? ସେମାନେ ବି ତ ତମକେ ରାଏତ୍ ଭର୍ ଚେତି କରି ବଡ଼୍ କରିଥିଲେ ବୋଲିକରି। ତ ସେତେବେଲେ ମୁଇଁ ମା ନି ବନିଥିଲି ଯେ ମା'ର କଷ୍ଟ କାଣା ହେସି ମୁଇଁ ଜାନି ନାଇଁ ଥିଲି। ତ ସେଥିର୍ ଲାଗି ଆଜି ଯେତେବେଲେ ଜାନ୍ଲି ନିକେ ମତେ ଫିଲ୍ ହେସି। ତ ମୁଇଁ ସେ ଜିନିଷ୍ଟାକେ ଫିର୍ ମୁଇଁ ରିପିଟ୍ କରବାର୍ ଲାଗି ନାଇଁ ଚାହେଁବାର୍ ଯେ ସେତେବେଲେ କାଣା ହେଇଥିଲା, କାଣା ନାଇଁ ହେଇଥିଲା, ସେତେବେଲେ କାଣା ପ୍ରୋବ୍ଲେମ୍ ହେଇଥିଲା, ମୁଇଁ କେନ୍ଥିର୍ ଲାଗି ଆସ୍ନି, କି ମୁଇଁ କିଛି ସେ ବାବଦ୍ରେ ଆର୍ କିଛି ଡିସ୍କସନ୍ କରବାର୍ ଲାଗି ନାଇଁ ଚାହେଁବାର୍ କି ମୁଇଁ କାହାକେ ଖରାପ୍ କି କାହାକେ ଭଲ୍ ଦେଖାବାର୍ ଲାଗି ନାଇଁ ଚାହେଁ। ଆରୁ ସେ କଥାଟା, ଟପିକ୍ଟା ବସ୍ ଶେଷ୍ କରିଦେବାର୍ ଲାଗି ଚାହୁଁଛେଁ। କାରଣ ମୁଇଁ ଆଗ୍ରୁ ସବୁ କିଛି ସେୟାର୍ କରି ସାରିଛେଁ ଯେ କାଣା ସବୁ ହେଇଥିଲା, କାଣା ନେଇ ହେଇଥିଲା, ମୁଇଁ ସବୁ କିଛି ସେୟାର୍ କରି ସାରିଛେଁ। ଆରୁ ସେ ଉପରେ ଆର୍ ମୁଇଁ କିଛି ଡିସ୍କସନ୍ କରବାର୍ ଲାଗି ନାଇଁ ଚାହେଁବାର୍, କାରଣ ବହୁତ୍ କିଛି କଥା, ଗୁଟେ କଥା କହେମି ବେଲେ ବହୁତ୍ କିଛି କଥା ବାହାରି ଯିବା, ସେ ସେତି, ସେ ସେତି। ତ ମୁଇଁ ସେ ଜିନିଷ୍ଟେ ଆରୁ କିଛି କହେବାର୍ ଲାଗି ନାଇଁ ଚାହେଁବାର୍। ତ ଇନ ଶାଗ୍ ଦେଇଦେନି, ମୁଇଁ ଭାବୁଥିନି ଇଟା ପିତା ଲାଗ୍ବା କେଁ ବୋଲିକରି, ଲେକିନ୍ ଯେତେବେଲେ ଖାଇଲି କିନି ପିତା ବିଲକୁଲ୍ ନାଇଁ ଲାଗୁଥିଲା। ସରକାରୀ ଡାଲ୍ କିନି ପିତା ଲାଗ୍ସି। ଥରେ ଆମେ ଖୁବ୍ ଦିନ୍ ହେଲା ଆନିଥିନୁ ବଲ ତ, ସେତେବେଲେ ଆମର୍ ଆୟୁ ଛୋଟ୍ ଥିଲା, ହେଇଗଲା ନା ସେ କଥାକେ 7-8 ବର୍ଷ ହେଇଗଲା ନା, ସେତେବେଲେ ରାନ୍ଧିଥିନି, ପୁରା କଚ୍ ପିତା ଲାଗୁଥିଲା, ଲେକିନ୍ ଏବେକା ପିତା ନାଇଁ ଲାଗବାର୍। ତ ଇନ କାଲିର ସେ ଯେନ୍ ନାଇକେଁ RR powder ଯେନ୍ ଥିଲା ନାଇକେଁ, ଇଟା ନାଇଁ, ଇଟା ସେ ବେସନ୍ ଗୁଲ୍ଲାଟା ଟିକେ ଥିଲା, ଆରୁ ତାର୍ ପରେ ଇନ ମୁଇଁ ଫିର୍ ଟିକେ ବେସନ୍ ଦେଇକରି କିନି, ପିଆଜ୍ ପୁଜି ଟିକେ ଦେଇକରି ଏଟାକେ ଫିର୍ ମିକ୍ସ କରିଦଉଛେଁ। ତ ଇଟା ବନାମି ମାଖନ୍ ଫୁଲ୍ ଭଜା ବଲ ତ, ଚାଉଲ୍ ନାଇଁ ଦେଲେ ବି କିନି କିଛି ନାଇଁ ହୁଏ, ଗରମ୍ ଗରମ୍ ଖାଇଦେଲେ ଭଲ୍ ଲାଗ୍ସି। ତାପରେ ବରିକେ ଟିକେ କିନି କ୍ରସ୍ କରିଦେଇଥିନି ଆରୁ ବିଲେଇ ଦେଇଥିନି। ଆର୍ ବିଲେଇ କରି ଶାଗ୍ରେ ଦେଇଥିଲି ବେଲେ ଶାଗ୍ ଭଲ୍ ଲାଗ୍ସି। ଏନ୍ତା ଶାଗ୍ ସୁଗାରେ ହିଁ ଆମେ ବରି ପକାସୁଁ, ଆରୁ କେବେ ବି ବରି ଝୋଲ୍ କରି କରି ନାଇଁ ଖାଉଁ। ତ ସିଆଡ଼େ ସେଟା ରେଡ଼ି ହେଇଯାଇଛେ, ତ ଶାଗ୍କେ ସାଇଡ଼୍ କରିଦେଲି ଆରୁ ଏବେ ମାଖନ୍ ଫୁଲ୍ ଭାଜ୍ମି। ମୁଇଁ ପହେଲା ଭାବୁଥିନି କଢ଼େଇରେ ଭାଜ୍ମି, ତାର୍ ପରେ ଭାବ୍ନି କଢ଼େଇରେ ଭାଜିଲେ ତେଲ୍ ଖୁବ୍ ପିଇସି, ତ ତବାରେ ଭାଜ୍ମି ବେନି ବଲ ତ। ଏଟା ସେ ପୁରି ଛାନ୍ଲା ତେଲ୍ କିନି ତ ଟିକେ କଲା କଲା ଟାଇପ୍ର ବି ହେଇଯାଇଛେ, କଲା କଲା ପୁରା ତେଲ୍। ତ ବସ୍ ସେଟା ଥିଲା କଥା। ଆରୁ ଇନ ଉପରର୍ ଉପରର୍ ତେଲ୍କେ ନିଜରି କରି ବନେଇ ପକାମି, ଆରୁ ଯେନ୍ ତଲର୍ ତେଲ୍ କିନି କଲାଟା ହେଟାକେ ଫିକିଦେମି। ତ ଛାନ୍ଲେ ବି କିନି କଲା ପାର୍ଟଟା ଆସି ଏଖା ଯାଏସି ଯେନ୍ତା ଛାନ୍ଲେ ବି। ତ ପିଆଜ୍ ମିର୍ଚା ଦେଇଛେଁ, ନୁନ୍ ଟିକେ ଦେଇଛେଁ, ଆରୁ ଇଟାକେ ଏବେକା ବନାମି। ତ ଟିକେ ହଦହଦା ହେଇଥିଲା ତ ପାଏନ୍ ଟିକେ ଦେଲି, ଆରୁ ଚାଏର୍ଟା ବନାମି ବଲ ତ ଖୁବ୍ ନାଇଁ ବନା ହେ। ତ ପହେଲା ତ ଗରମ୍ ହେଇଗଲା ନା ତାୱା ପୁରା ଗରମ୍ ଗରମ୍। ଦେଇଦେଲି ଇନ ପହେଲା, ଆରୁ ଇନ ଏଖା ସାଙ୍ଗେ ଚାଏର୍ଟା ବନିଯିବା, ବାକି ଦେଖ୍ସି ମୁଇଁ କେତେଟା ବନୁଛେ। ମୁଇଁ ତ ଚାଏର୍ଟା ଏଖା ବନାମି, କାରଣ ଆମେ ଘରେ ଚାଏର୍ଟା ହିଁ ଲୋକ୍ ଅଛୁଁ। ନାଇଁ ଖାନ୍ ବଲ ତ, ହାଇ ଅଂଶିକା ନାଇଁ ଖାନ୍, ଖାଲି ମୁଇଁ ଆର୍ ଦେବ୍ ଖାଏମୁ। ତ ହେଥିର୍ଲାଗି ଗରମ୍ ଗରମ୍ ଏଖା ଭଲ୍ ଲାଗ୍ସି କିନି, ହେଥିର୍ଲାଗି ନାଇଁ ବନେଇଥିଲି। ଆର୍ ଥଣ୍ଡା ହେଇଥିଲେ ଫିର୍ କାଏଁ ଯେ ଆର୍ ଗରମ୍ କରମି ବୋଲିକରି ଖାଏଲା ଟାଇମ୍ରେ ବନାମି। ତ ଇନ ତାପରେ ତିନ୍ଟା ହେଲା, ଆର୍ ଗୁଟେ ବନିଯିବା, ଆର୍ ପିଆଜ୍ ଟିକେ ଦେଇଦେବା କରି। ତ ଗୁଟେ ସାଇଡ଼୍ ହେଲା ପରେ ଫିର୍ ଗୁଟେ ସାଇଡ଼୍ ଉଲ୍ଟାମି। ତବାରେ କିନି କମ୍ ତେଲ୍ରେ ହେଇଯାଏସି। କୁକୁରା ଗୁଟେ ଦେଖୁଛ, ଆମର୍ ଘରକେ କିନି ସବୁବେଲେ ଟୁପ୍ କରି ସମି ଯାଏସି, ରନ୍ଧା ଘରକେ ଯିବା, ଆମର୍ କ୍ୱାର୍ଟର୍କେ ଯିବା। ସେ କୁକୁରାକେ ଏତେ ରାଗ୍ ଲାଗ୍ସି ମତେ ଯେ ମୁଇଁ କାଣା କହେମି। ତାପରେ ଇନ ସାଇଡ଼୍ରେ ଯେତେବେଲେ ରଖିଛେଁ ବେଲ୍କେ କିନି ଖୁଜବାର୍ ନାଇଁ ପଡ଼ବାର୍ ନା ପାତିଆ ମନକେ। ଏନ୍ତା କରମି ନାଇଁ, ଥର ଇନିକେ ଉଲେଇ ଦେଇଥିମି ବେଲ୍କେ କିନି ସୁବିଧା ହେବା। ତାପରେ ଉଲ୍ଟାବାର୍ ବି ଅସୁବିଧା ନାଇଁ ହୁଏ। ଇଟା ଇଟା ନନ୍‌ଷ୍ଟିକ୍ ତାୱା ଘିନି, ଆର୍ ତେଲ୍ ବି କମ୍ ପିଇବା ବଲ। ତ ପୁରା ଗରମ୍ ହେଇଯାଇଛେ ବେଲ୍କେ କିନି କେତେ ବତରେ ଭାପ୍ ଉଠୁଛେ। ଆର୍ ଥଣ୍ଡା ଯଦି ଇଟା ଟିକେ କିନି ଏନ୍ତା ସେ ଇ ହେଇଥିବା ବେଲ୍କେ କିନି ପୁରା, କାଣା କହେସନ୍ କା, ଜଲ୍ଦି ଜଲ୍ଦି ନାଇଁ ଲାଲ୍ ହୁଏ କିନି, ହେଥିର୍ ଲାଗି ଟିକେ ଗ୍ୟାସ୍ର ଫ୍ଲେମ୍ ଟିକେ ବଢ଼େଇ ଦେଇଛେଁ। ତ ଇନ ଚାରିଟା ଏଖା ବନିଗଲା ଆମର୍ ରେଡି, ଆରୁ ଗରମା ଗରମ୍। ତ ଖାଇ ପକାମା ଏବେକା, କାଢ଼ି କରି ରଖିଦେସି, ଆରୁ ଗୁଟେ ହେବା ବେଲେ ବନେଇ ପକା। ମାଖନ୍ ଡାଲ୍, ନାଇଁ, ନାଇଁ, ମୁନଗା ଡାଲ୍, ମାଖନ୍ ଫୁଲ୍। କହିଥିଲି ମୁଇଁ ମୁନଗା ଡାଲ୍ ସରକାରୀଟା ପିତା ଲାଗ୍ସି ବୋଲି। ନି ଲାଗ୍ବା, ଠିକ୍ ତ ଲାଗୁଛେ। କେନ୍ତା ନି ଖାଇଲେ ଯିବା? ଖାଇସି। ଘରକେ ଚାଲ୍। ଚାଲ୍ ଘରକେ, ପାଏନ୍ ଟିକେ ଆନାର୍ ଘରକେ ଚାଲ୍। ଯାର୍ ପରେ ସିଧା ଗାଲତି ତିଲ୍ ଥିସି ଖାଇ ଗାଲତି, ବୋଲେ ଖାଇ ସାରି ସିଧା ହାତ୍ କିନି। ଖୁବ୍ ଲକି ପରେ, ମୋର୍ କେନ ଲକି ଯିବା କି ଜାନି। ତ ଚାଲନ୍ ଫିର୍, ତ ଖାଉଛେଁ, ଆପଣମାନେ ବି ଖାଇ ପକନ୍। ରହେସି ମୁଇଁ। ଟେକ୍ କେୟାର। ଫିର୍ ଥରେ ମୋର୍ ଭିଡ଼ିଓ ଦେଖିବେ, ଭଲେ ଥିବେ। ବାଏ।